ପିଠା ପନା ସାଙ୍ଗେ ସମ୍ବଲପୁରୀ ବଜା, ମାହୋଲ ଜମି ଯାଏସି, ଲାଗ୍ସି ବଡ଼ା ମଜା। ତ ହଁ ଆଜ୍ଞା, ଆମେ ବି ଏଥର ଯାଇଥିଲୁ ପୁଷ୍ପୁନି ଭେଟ୍ ଘାଟ୍‌କେ। ସବୁ ବର୍ଷ ଭଲିଆ ଏ ବର୍ଷ ଆମେ ଆଟେଣ୍ଡ କରିଥିଲୁ। ତ ଏଥିର୍ ମେନ୍ ଆକର୍ଷଣଟା ଥିଲା ଆମର୍ ଦଣ୍ଡ ନୃତ୍ୟ, ଯେନ୍ଟାକି ମା ସୁରେଶ୍ୱରୀ ଦଣ୍ଡ ନୃତ୍ୟ ଆସିଥିଲେ। ଆଉ ବହୁତ ସୁନ୍ଦର ଲାଗଲା ତାଙ୍କର ପରଫର୍ମାନ୍ସ। ଦଣ୍ଡଗୁରୁ ବିପିନ ଜାଲଙ୍କର ପରଫର୍ମାନ୍ସ ପରେ ଷ୍ଟାର୍ଟ ହେଇଗଲା ଇନ ଛେରଛେରା ପ୍ରୋଗ୍ରାମ। ଛୁଆମାନେ କେତେ ଔଷଧରେ ଦେଖୁନ୍, ବେଗ୍ ଗୁଟେ ଗୁଟେ ଧରିକିରି ବାହାରି ଗଲେ ଛେରଛେରା ମାଗବାର୍ ଲାଗି। ତ ଏତେ ବଡ଼ମାନେ ଥିଲେ ସମସ୍ତେ, ତାଙ୍କୁ ବିଭିନ୍ନ ପ୍ରକାର ଜିନିଷ୍ ଦେଇକରି ତାଙ୍କର ମନ ଖୁସ୍ କରିଦେଲେ। ତ ଇ ଟ୍ରେଡିସନ୍‌କେ ବଞ୍ଚେଇ ରଖବାର୍ ଲାଗି ଓସାକା ସବୁବେଲେ ପ୍ରୟାସ କରସି। ଆଉ ଛୁଆମାନଙ୍କର ଆମର୍ ପୁରୁଣା ଟ୍ରେଡିସନ୍ ଜାନବାରଟା ବହୁତ ଜରୁରୀ ଏ। ତ ଇନ ଆମର୍ ବାବୁ ହେଲେ କେନ୍ତା ପଛେ ପଡ଼ବା ଦେଖୁନ୍, ବେଗ୍ ଗୁଟେ ଧରିକିରି ଇଏ ବି ବାହାରି ଗଲା ଛେରଛେରା ମାଗବାର୍ ଲାଗି। ତ ଜଲ୍ଦି ଜଲ୍ଦି ମାଗି କରି ସବୁ ଛେରଛେରା ପଲେଇ ଆସଲା ଆମର୍ ବାବୁ। ଆଉ ଦେଖୁନ୍, ତାପରେ ତାର ତ ବେଗ୍ ଫୁଲ୍ ହେଇଯାଇଥିଲା, ଇଏ ଧରି ବି ନାଇଁ ପାରୁଥାଇ। ବହୁତ ଉଷ ଦେଇକରି ଚକୋଲେଟ୍ ଗୋଟେ ଧରିଥିଲା, ତାର ଯେନ୍ଟା କି ବହୁତ ପସନ୍ଦ। ତ ଏନ୍ତା କରି ଆମେ ପୁଷ୍ପୁନି ପ୍ରୋଗ୍ରାମଟା ଏନ୍ଜୟ କଲୁ, ବହୁତ ବଢ଼ିଆ ଲାଗଲା। ଯଦି ଇ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ଆଉ ସେୟାର କରବାରଟା ନି ଭୁଲବେ, ଆଉ ହଁ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦେବେ। Thank you.